ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ପାଟଣେଶ୍ୱରୀ। ମୁଇଁ ସୁପ୍ରିୟା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଇ ସୁପ୍ରିୟା ପ୍ରଭୁରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଏବେକା ଟାଇମ୍ ହେଇଗଲାନ, 11 ବାଜିଗଲାନ, ଆଉ ଗଧା ପଧା ତ ମୋର୍ ସରିଲା, ଆଉ ତାପରେ ଭାତ୍ ହେଇଯାଇଥିଲାନ, ଭାତ୍ ଗାଲି ଦେଲି, ଦାଏଲ୍ ଦୋଲା ବସେଇଛେଁ, ତରକାରୀଟେ କରମି, ଶାଗ୍ ଭଜା ଫେର୍ କରବାର୍ ଅଛେ ତାଲି। ଆଉ ଆଜି ନାସ୍ତାରେ ହେଇଥିଲା ଚକେଲ୍, ବାକି ମୁଇଁ ଚକେଲ୍ ନି ଖାଏଁ, ମୁଇଁ ଖାଏମି ବିସ୍କୁଟ୍। କାଁ କର୍ମା, ମତେ ତାପରେ ଖାଏସି ମୁଇଁ ଚକେଲ୍, ହେନ୍ତା ମନ୍ ଲାଗଲେ ଖାଏସି, ନାଇଁ ହେଲେ ନାଇଁ। ଆଉ ଆମର୍ ଇନ ଆଜି କିନି ଆମର୍ ଘରର୍ ତାର୍ମାନେ ଉପରର ଯେନ୍ ଗେଟ୍ ଥିଲା ସେଟା ଭାଙ୍ଗିଥିଲା, ତ ସେଟା ରିପେୟାରିଂ ଚାଲିଛେ, ହେଥିର୍ଲାଗି ଟିକେ ସାଉଣ୍ଡ ବି ହଉଛେ ଶୁନୁ। ଆଉ ନିନି ତ ନି କହନ, ଯେନ୍ ଉତ୍ପାତ ଯେ, ଟିକେ ଶୋଇଦେଲେ କି ଉଠି ପଡୁଛେ ବୋଲେ, ଏବେକା ଟିକେ ଶୋଇଥିଲା, ଫେର୍ ଉଠିକିରି ପଲାଲାନ। ଟିକେ ତାର୍ ପାଖୁ ଉଠିଦେଲେ କି ସେ ବି ଉଠି ପଡୁଛେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଗକେ ଆପଣମାନେ ମୋର୍ ସାଙ୍ଗେ କଣ୍ଟିନ୍ୟୁ ରହୁନ୍ ଆଉ ଭିଡ଼ିଓକେ ଏନ୍ଜୟ କରୁନ୍। ଆଉ ଯଦି ମୋର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା ତାହେଲେ ଲାଇକ୍, କମେଣ୍ଟ, ସେୟାର ଟିକେ ଜରୁର କରବେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚି ପାରବା। ତ ଭିଡ଼ିଓକେ ଦେଖୁନ୍, କଣ୍ଟିନ୍ୟୁ ରହୁନ୍, ଆଗକେ କାଣା କାଣା ହେବା ଦିନ ଯାକ ଯେ ଦେଖାମି ଆପଣମାନଙ୍କୁ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ମୁଇଁ ଯାଏସି ଜଲ୍ଦି ଜଲ୍ଦି ଖାଇଦେସି, ଫେର୍ ଯିମି କିଚେନ୍କେ। କିଚେନ୍କେ ଗଲେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କିନି ଏଇଟା କିଚେନ୍କେ ପଲେଇ ଆସିଛେଁ ଆଉ ଏଇଟା ରନ୍ଧାବଢ଼ା ଷ୍ଟାର୍ଟ ହେଇଥିଲାନ। ଭାତ୍ ଦାଲ୍ ତ ହେଇସାରିଥିଲାନ ଆଉ ଏଇଟା ମାଖନ୍ ଫୁଲ୍ ଭଜା ଆଉ ମୁନଗା ଶାଗ୍ ବସା ହେଇଛେ। ତ ମୁନଗା ଶାଗରେ କିଛି ନାଇଁ, ଉଇଲ୍ ବଡ଼ି ଦିଆ ହେଇଛେ ଆଉ ଇଆଡ଼େ ମାଖନ୍ ଫୁଲ୍କେ କାଟି କୁଟା କରି ତାହାକେ ସାନିକରି ଏଇଟା ଭଜା ହେଇଛେ। ଆଉ ଏଇଟା ହଉଛି କର୍ଲା ତରକାରୀ, ତରକାରୀ ବୋଇଲେ କାଣା, ଭଜା ଏନ। ତ ତରକାରୀ ଭଲିଆ କର୍ମି ବୋଲି ଭାବୁଥିଲି, ବାକି ସାଧା ଫେରି ବନେଇଦେଲି। ଆଉ ଏଇଟା ନିନି କିନି ଶୁଇ ପଡ଼ିଥିଲା, ତାହାକେ ଶୁଏଇଦେଲି ଆଉ ରନ୍ଧାବଢ଼ା ଫେର୍ କଲି। କାଁ କରିକି କିନି ଟୋଟାଲି ଆଉ ନି ଶୁଇବାର୍ ନ ଏବେକା। ଆଗରୁ ତ ବହୁତ ବଢ଼ିଆ ଶୋଉଥିଲା, ବାକି ଏଭେ ନି କହନ, ତାର୍ ନାଟ୍ ବହୁତ ହେଇଗଲାନ। ଆଉ କାଁ କର୍ମା, ଛୋଟ୍ ଛୁଆ ଏ, ହେନ୍ତା ହିଁ ହେବା। ଆଉ ଏଇଟା ଦେଖୁନ୍, ଆମାଜନ୍ରୁ ଗୁଟେ ଏଇଟା କାଣା ଆସିଛେ, ଦେଖମା ଚଲୁନ୍, କାଣା ମଗେଇଥିଲେ ହଜବେଣ୍ଡ ଯେ। ତ ବହୁତ୍ ଜିନିଷ୍ ଏବେକା ମଗା ହଉଛେ, କାଁ କରି କିନି ନିଲେ ଡ୍ରେସ୍ ପଟା ବହୁତ କିଛି କିଛି ମଗା ହଉଛେ। ତ ଚାଲୁନ୍ ଦେଖେ ଫାଡ଼ମା ଆଉ ଦେଖମା କାଣା ଥିଲା ଏତାର୍ ଭିତରେ। ତ ଏତାର୍ ଭିତରେ ପରଫ୍ୟୁମ୍ ଥିଲା, ତିନିଟା ପରଫ୍ୟୁମ୍ ଏଟା ମଗେଇଥିଲି କମ୍ବୋରେ। ତ ଆସିଛେ। ମୁଇଁ ତ ୟୁଜ୍ ନି କରବାର୍ ତାଲି, ବାକି ଭଲ୍ ଅଛେ ବୋଲି କହୁଥିଲେ। ଆଉ ବେଶୀ ଡିପ୍ଟା, ତାମାନେ ଡିପ୍ ପରଫ୍ୟୁମ୍ ଟିକେ ଏତେ ଭଲ୍ ନାଇଁ ଲାଗେ, ଲାଇଟ୍ଟା ଯେତେ ଭଲ୍ ଲାଗ୍ସି ଯେ। ସୋ ଏଟା ଦେଖୁନ୍, ତିନିଟା ଅଫର୍ ଥିଲା ବୋଲେ ମଗେଇ ପକେଇଛେଁ। ଆଉ ଖାନା ପିନା କରି ସାରିଲା ପରେ ଆପଣମାନଙ୍କର ସାଙ୍ଗେ କିଛି ବି ନାଇଁ କଥା ଲାଗିଥାଏ। ତ ଏଇଟା ଟିକେ 5 ବଜେ ଆଡ଼େ ଏଇଟା ଭିଡ଼ିଓ ବନେଇଛେଁ। ଦେଖୁନ୍, ଇଆଡ଼େ ଖରା କରୁଥିଲା, ଇଆଡ଼େ ଫେର୍ ମେଘ ଗୁଟେ କେଢ଼େଟା ଆସିଥିଲାନ ବର୍ଷା ହେବାର୍ ଲାଗି। 5 କି 4:30 ବଜେ ହେଇଥିବା କାଏଁ ସେ। ତ ପୁରା ବହୁତ ଜୋର୍ ପବନ ପୁବନା ହେଇକିନା ମେଘଟା ଆସ୍ଲା, ବାକି ଉଡ଼ିଗଲା, ଟୋଟାଲି ବି ବର୍ଷା ନି ହେଲା। ଶ୍ରାବଣ ମାସ୍ ପଛେ ହେଲାନ, ବାକି ବର୍ଷାର ନାଁ ନିନ। କାଁ କର୍ମା କହୁନ୍, କେନ୍ତା କଲା ହେଇଯାଇଛେ ପୁରା ଦେଖୁନ୍। ମୁଇଁ ଜୁମ୍ କରିକିନା ବି ଦେଖେଇ ଦେଇଛେଁ ଆପଣମାନଙ୍କୁ। ଆଉ ଏଇଟା ଦେଖୁନ୍, ଆମ ଘରକେ ଏଇଟା ଝିଅ ଆସିଛନ୍। ଏଇଟା ମୋର୍ ଶ୍ୱଶୁର, ତାଙ୍କର୍ 4 ନମ୍ବର୍ ଭଉଣୀ ଏ। ତ ଝିଅ ଆସିଛନ୍, ବହୁତ ଭଲ୍ ଲାଗୁଛେ ଆସିଛନ୍ ଯେ। ନିନି ତ ତାଙ୍କର୍ ଠାନୁ ଟୋଟାଲି ଆଉ ଅଲଗା ଆଡ଼େ ନି ଯିବା। ତାର୍ ମାନେ ସେ ଝିଅର୍ ଠାନେ ଅଛେନ, ପାଇ ହେଇଛେନ। ତ ଝିଅଟା ହେଦିନ 2 ଦିନ୍ର ଆଗରୁ ଆସିଥିଲେନ, ବାକି ମୁଇଁ ଭିଡ଼ିଓ ନି ବନେଇଥାଏ ବେଲେ ନି ଦେଖିଥାଇ ତାହାଙ୍କୁ। ହେଲେ ଏବେକା ଏଟା ଦେଇ ଦେଇଛେଁ ଭିଡ଼ିଓରେ। ଆଉ ଆମର୍ ଇନ କେନ୍ତା ହେଇଯାଇଛେ ଦେଖୁନ୍, ବେର୍ ବେର୍ ଭଲିଆ ପୁରା ହେଇଯାଇଛେ। ଆଉ ଏଇଟା ରୋଡ଼େ ଦୁଇ ଆଇ ନାତେନ୍ ବୁଲୁଥିଲେ। ଖାଲି ନିନି କହୁଛେ କି ମତେ ବୁଲ ବୋଲୁଛେ, ତାହାକେ ଯେତେ ବୁଲାଲେ ହେତେ ଭଲ୍। ଚୁପ୍ ପଡ଼ିଛେ ପୁରା, କନ୍ଦାରଡ଼ା କିଛି ନାଇଁ। ତ ସବୁବେଲେ ଛୁଆକେ ବୁଲାଲେ ହେଲେ ଭଲ୍ କେ, ବାକି କାଁ କରବେ, ସେ ନି ବୁଲାଲେ ନି ଏକା ରହେବା। ତ ଝିଅ ଏଟାକେ ଇନ ବାହାରେ ବୁଲୁଥିଲେ, ପାଟଣେଶ୍ୱରୀ ଗୁଡ଼ିର ଚାରିଆଡ଼େ କିନ୍ଦରୁଥିଲେ ତାହାକେ। ହେନ୍ତା ହିଁ ମତେ ଖାଲି ବୁଲ ବୋଲୁଛେ ନ। ଆଉ ଆମର ଇନ ମନ୍ଦିର୍ ଦେଖୁନ୍, କାମ୍ ଚାଲିଛେ ମନ୍ଦିର୍ର। ଏଥର ଦଶହରା ମାସେ ବହୁତ ଭଲ୍ ଲାଗ୍ବା, ତ ଆପଣମାନଙ୍କୁ ବି ଦେଖାମି। ଆଉ ଯେନ୍ମାନେ ନି ଜାନି ବି କହିଦଉଛେଁ, ଆମର୍ ଇନ କେନ୍ ଦଶହରା ମାସେ ଦେବତା ଆଏସି। ଦଶହରା ମାସର୍ ପୁନିକେ ଆଉ ଭାଇଜଉନ୍ତିଆ ଦିନ ବହୁତ ବଢ଼ିଆ ଲାଗ୍ସି, ତ ଆପଣମାନେ ବି ଆସ୍ବେ। ଆଉ ଏଟା ସନ୍ଧ୍ୟାର ନାସ୍ତା ଥିଲା, ଭୁଜା ଆଉ ସିଙ୍ଗଡ଼ା ସୁଙ୍ଗଡ଼ି, ଚାଉଲ୍ ବରା। ଆଉ ଏଟା ରନ୍ଧାବଢ଼ା ଫିର୍ ଷ୍ଟାର୍ଟ ହେଇଯାଇଥିଲାନ। ଜଲ୍ଦି ଜଲ୍ଦି ଖାନା ପିନା ସାରିଲେ। ସବୁବେଲେ ତ ସକାଲୁ ଉଠୁନ୍ ସାର୍ ତ ତାମାନେ ଉଠଲା ଖଟୁ କାମ କାମ ଯେ ସନ୍ଧ୍ୟା ରାତ ହେଇଯାଉଛି। ରେଷ୍ଟ ବି ମିଲୁଛେ, ହେନ୍ତି ବି କାମ ଭିଡ଼ ନି ପଡ଼ବାର୍। ବାକି ରନ୍ଧା ବଢ଼ା ତ ଇ ଲୋକ୍ କରବ ଏକା, ଯେହେତୁ ନିଜର କାମ ଏ। ଏଇଟା ଆଲୁ ଆଉ ପୁଟଲ ତରକାରୀ। ପ୍ରାୟ ଆମର୍ ଘରେ ଆଲୁ ପୁଟଲ ତରକାରୀ ହିଁ ହେସି, କାଁ କରିକି ଭଲ୍ ଲାଗ୍ସି ତାର୍ ମାନେ ଆଲୁ ପୁଟଲ, ତ ହେଥିର୍ ଲାଗି ଏଟା ତରକାରୀ କରବାର୍ ଲାଗି କଢ଼େଇ ବସେଇଥିଲି। ଆଉ ଏଇଟା ଦେଖୁନ୍, ଅଟା ଉଟି ଚିଟକି ଦେଇଥିଲି ନ, କାଁ କରି କି ଜଲ୍ଦି ଜଲ୍ଦି କରବାର୍ ଥିଲା। 9 ବଜେ ଭିତରେ ସମସ୍ତେ ଖାଇସନ୍। ଖାଲି ଆମେ ଯେନ୍ ଅଛୁଁ ଲେଟ୍ ହେସି ଆମର୍ଟା, ନାଇଁ ହେଲେ ତ 9 ବଜେ ଭିତରେ। ଯେନ୍ତା କହୁଥିଲି କି ଆପଣମାନଙ୍କୁ, ଆମେ ଖାଲି ଅନଲାଇନ୍ରୁ ସପିଂ କରୁଛୁଁ ନ ବୋଲିକରି। ତ ଏଇଟା ଦେଖୁନ୍, ନିନିର ଡ୍ରେସ୍ ଗୁଟେ ମଗା ହେଇଥିଲା, ତ ସେଟା କିନି ବହୁତ ବଡ଼୍ ହେଇଗଲା ବୋଇଲେ ଫିର୍ ମୁଇଁ ଏକ୍ସଚେଞ୍ଜ କରିଦେଇଛେଁ। ଦେଖୁନ୍, ତ ସେଟା ଦେଖେଇ ବି ଦଉଛେଁ ଆପଣମାନଙ୍କୁ। ବହୁତ ବଡ଼୍ ହେଇଗଲା, ଚାଲି ଚୁଲା ଜାନଲେ ଯେ କିନା ସେଟା ପିନ୍ଧି ପାରବା। ତ ଏବେକା ମଗେଇଛୁଁ, ତ ହେତେ ଦିନ ତ କାଇଁ ରଖ୍ମୁ, ସେତେବେଲେ ଆଉ ନୂଆ ନୂଆ ଷ୍ଟାଇଲ୍ର ମିଲିଥିବା ନ, ନିକେ। ତ ଦେଖୁନ୍, ଭଲ୍ ଲାଗୁଛେ ଡ୍ରେସ୍ଟା, ବାକି ବଡ଼୍ ହେଇଗଲା, କାଁ କର୍ମା। ଫିର୍ ଏକ୍ସଚେଞ୍ଜ କରିଛେଁ ସେଟାକେ, କେବେ ଆସୁଛେ କିଏ ଜାନିଛେ। ତ ଡେଟ୍ ଦେଖେଇଥିଲା ତ 19 ତାରିଖ, ବାକି କେନ୍ତା କାଣା ହଉଛେ ଯେ। ଆଉ ଗୁଟେ ଡ୍ରେସ୍ ବି ମଗା ହେଇଛେ, ସେଟା ବି ମୁଇଁ ଆପଣମାନଙ୍କୁ ନେକ୍ସଟ ବ୍ଲଗ୍ରେ ଦେଖାମି। ଆଉ ମୋର୍ ବ୍ଲଗ୍ କିନି 2 ଦିନେ ଗୁଟେ, 2-3 ଦିନେ ଗୁଟେ ଗୁଟେ ହେନ୍ତା ଆସ୍ବା ବ୍ଲଗ୍, କାଁ କରିକି ଟାଇମ୍ ଟିକେ ହେଇ ନି ପାରବାର୍ ବ୍ଲଗ୍ ଦେବାର୍ ଲାଗି, ତ ସେଥିର୍ ଲାଗି 2 ଦିନେ 3 ଦିନେ ଆସ୍ବା। ଆଉ ବହୁତ ଖୁସ୍ ଲାଗୁଛେ, ଆପଣମାନେ ସପୋର୍ଟ କରୁଛନ୍ ଯେ, ସୋ ଏନ୍ତା ହିଁ ସପୋର୍ଟ କରୁନ୍। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କିନି ତାର୍ ମାନେ ଆମେ ନିନିର ଲାଗି ବୋଲି ଡ୍ରେସ୍ ମଗେଇଥିଲୁ, ବାକି ସେଟା କିନି ବଡ଼୍ ହେଇଗଲା, ତାର୍ ମାନେ ପୁରା ଚାଲି ଜାନଲେ ଯେ କିନା ସେଟା ପିନ୍ଧି ପାରବା, ବର୍ଷେ 1.5 ବରଷ ହେଲେ ଯାଇକରି। ତ ସେଟାକେ ଫିର୍ ମୁଇଁ ରିଟର୍ନ କରିଦେଇଛେଁ, ରିଟର୍ନ ବୋଲେ କାଣା ଏକ୍ସଚେଞ୍ଜ କରିଦେଇଛେଁ, ଫିର୍ ଛୋଟ୍ ସାଇଜ୍ର ମଗେଇଛେଁ। ଦେଖୁଁ ଫିର୍ ସେଟା କେନ୍ତା ଆସ୍ବା। ଯଦି ଅତି ବଡ଼୍ ହେଇଗଲା ବୋଲେ ଆଉ କାଁ କର୍ମା, ଏକ୍ସଚେଞ୍ଜ ବି ନି କରୁନ କି ରିଟର୍ନ ବି ନି କରୁନ, ରଖି ପକାମାନ ଡାଇରେକ୍ଟ। ଆଉ ଏବେକା ଟାଇମ୍ କିନି 10 ବାଜିଗଲାନ। ନିନି ନି ଶୁଇବାର୍ ତାଲି, ସେ ଝିଅର୍ ସାଙ୍ଗେ ଅଛେ। ଆଉ ଯେ ଆମେ ବି ନି ଖାଇବାର୍ ତାଲି, ସମସ୍ତେ ବୋଲେ ବାପା ଆଉ ସେ ଝିଅ କେନା ଖାଇଛନ୍। ଆଉ ଆମେ ବାକି ନି ଖାଇବାର୍ ତାଲି। ମାମା ତ କେବେ ନି ଖାନ୍, କେବେ କେବେ ବୋଲେ କାଣା, କେବେ କେନ୍ତା ଖାଇସନ୍ ବି, କେବେ କେନ୍ତା ନି ବି ଖାନ୍। ସେ ଶୁଇଲେନ, ଆମେ ଖାଲି ଅଛୁଁ ତିନ୍ ଜଣ୍। ତ ଖାଏମୁ ଆମେ ବି ଆଉ ଟିକେ ଗଲେ, ଇହାଦେ ଖାନା ପିନା ହେବା। ଆଉ ଆଜି ଯେନ୍ତା ମାନେ ଖାନାରେ ବନିଛେ ରୁଟି ଆଉ ଯେ ଆଲୁ ପୋଟଲ୍ ସବଜି ଆଉ ଭାତ୍ ଆଉ ଦାଏଲ୍ ବି ଅଛେ। ନାଇଁ, ନାଇଁ, ନାଇଁ। ଝିଅର୍ ସାଙ୍ଗେ ଅଛେ। ତ ଆସ୍ଲେନ, ତାର୍ ବାପା ଭାତ୍ ମାଗୁଛନ୍, ଭାତ୍ ଦିଅ ନ ଖାଏମି ବୋଲୁଛନ୍, କମ୍ ଖାଏମି ଦିଅ ବୋଲୁଛନ୍। କାଁ କରିକି ସନ୍ଧ୍ୟାରେ ନାସ୍ତା କରିଦେଇଥିଲୁ ଲେଟ୍ କି ଟିକେ, 7 ବଜେ ଆଡ଼େ। ଚାଉଲ୍ ବରା ଉରି ଆନିଥିଲେ ତ ଖାଇଥିଲୁ, ତ ସେଥିର୍ଲାଗି ବୋଲିକରି ଭୋକ୍ ନି କରବାର୍ ବୋଲୁଛନ୍। ଆଉ ମୋର୍ ମୁହଁ ଦେଖୁନ୍, ଆଜି ପୁରାପୁରି ଶୁଖି ଯାଇଛେ, କାଁ କରିକି ମୁଇଁ କିନି ତେଲ୍ ଲଗେଇଛେଁ, ତ ସେଥିର୍ଲାଗି ବୋଲିକିନା ମୁହଁ ପୁରାପୁରି ଶୁଖା ଦିଶୁଛେ। ଆଉ ମତେ ଟିକେ ଅଧେ ତେଲ୍ ଲଗାଲେ ଭଲ୍ ନି ଲାଗେ, ପୁରା ପେଚ୍ ପେଚା ତେଲ୍ ଲଗାଲେ ଯେ ଭଲ୍ ଲାଗ୍ସି, ତ ହେଥିର୍ଲାଗି ମୁହଁ ପୁରା ଶୁଖା ଭଲିଆ ଦିଶି ଯାଉଛେ। କାଁ କର୍ମା, କାଲିକା ମୁହଁ ଭଲ୍ ଦିଶବା, ତାପରେ ଆଜି ଶୁଖା ଭଲିଆ ଦିଶବା ନ, ତେଲ୍ ଯେହେତୁ ମାଖିଛେଁ, ଆଉ ମୁହଁ ବି ନି ଧୁଇନ ବୋଲିକରି, ଧୁଇଥିଲେ ତ କିଛି ନି। ଦେଖୁନ୍, ମୋର୍ ଫେସ୍ ବି ପୁରା ଅଏଲି ଫେସ୍ ଯେ, ଦେଖୁନ୍ କେନ୍ତା ପୁରା ଅଏଲି ଅଏଲି ଲାଗୁଛେ। ତ ଯାଏସି ମୁଇଁ ଖାନା ପିନା ଦେମି, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେ ଏକା କଥା ଲାଗମି। ଖାଇଲା ବେଲକେ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ଏଇଟା କାଁ କର୍ମା ଆଉ, ଏକ୍ସଚେଞ୍ଜ ତ କରିଛେଁ, ଏକ୍ସଚେଞ୍ଜ ଆଉ ଗୁଟେ ଫିର୍ ମଗେଇଛୁଁ, ତ ସେଟା କେନ୍ତା ଆସ୍ବା କି ଜାନି, ଯଦି ବଡ଼୍ ସାଇଜ୍ ଆସ୍ଲା ବେଲେ ସେଟା ବି ଏକ୍ସଚେଞ୍ଜ କରବାକେ ପଡ଼ବା। ଏଟା ରଖିଦେଇଥାଉଁ, କାଲକେ ଆସ୍ଲେ ଦେଇଦେମା। ଫିର୍ କେତେ ଦିନ ପରେ ଆର ଡ୍ରେସ୍ ଆସ୍ବା। ଏଟା। ଖାଇ ଦିଅ, ହେ, ଅଛି ବୋଲେ। ଖାଇମି। ମୁଇଁ ଟିକେ ପରେ ଖାଇମି। ଇଟା ଦେଖୁନ୍, ଖାଇବାର୍ ଲାଗି ଦିଅ କହିଲେ ବୋଲେ ତାଙ୍କରଟା ଖାଇବାର୍ ଲାଗି ସେ ଗୁଟେ ଥି ହିଁ ସବୁ ଖାଏସନ୍। ଭାତ୍, ଦାଏଲ୍, ତରକାରୀ, ଭଜା ଭୁଜି ଯାହା ଥିବା ସବୁ ଗୁଟେ ଥି ଦେଇଦେଲେ ସେ ଖାଏସନ୍। ତାହାକୁ ପୁରା ଭଲ୍ ଲାଗ୍ସି। ଆଉ ଇଟା କିନି କାଣା ତାହାକୁ ଲାଗୁଛେ ଯେ ରାତିରେ ଖାଲି ଭାତ୍ ଖାଏମି କହୁଛନ୍, ରୁଟି ରୁଟା ଦେଲେ ନାଇଁ ବୋଲୁଛନ୍। ତ ଯାହାକେ ଯେନ୍ତା ଭଲ୍ ଲାଗ୍ବା ସେ ସେନ୍ତା ହିଁ ଖାଏବେ। ଆଉ ଇଟାକେ ଦେଖୁନ୍, ଇଟା ଯିଏକିନା ସେ ଝିଅର୍ କ୍ୱାର୍ଟର୍ ନ ଖେଲୁଥିଲା, ତାର୍ ଆଖିରେ କେଭେ କେତେବେଲେ ଝୁମରାନି, ସବୁବେଲେ ଖାଲି ଖେଲୁଛେ ନ। ଟିକେ ନ ଶୁଛେ, ଶୁଇଛେ କି ନି ଶୁଛେ, ଟପ୍ ନୁ ଉଠିକିନା ପଲେଇ ଆସୁଛେ। ଆଉ ସାଙ୍ଗେ ଶୁଇଥିବେ ଯେତେବେଲେ ତ ସେ ଶୁଇଥିବା, ବାକି ଉଠିକରି ପଲେଇ ଆସ୍ଲେ ଲୋକ୍, ସେ ବି ଉଠିକରି ପଲେଇ ଆସୁଛେ। ଆଉ ଏଟା ଦେଖୁନ୍, ମୋବାଇଲ୍ ଦେ ବୋଲୁଛେ, ମୋବାଇଲ୍ ନି ଦେଲେ କିନି ରଡୁଛେ। ଆଉ ମୋବାଇଲ୍ ଦେଇଦେଲା ଯେ ଟୁଣେ ଖାଲି ଭରୁଛେ। ଏବେ ତ ସେ ଟିକେ ଟିକେ ଚାଲାକ୍ ହେଇ ବସ୍ଲାନ ନା, ବଡ଼ ହଉଛେ ବୋଇଲେ ସବୁ ଜାନୁଛେ, ଜାନା ହେଲେ ଖାଲି ଟୁଣେ ଭରି ଦଉଛେ। ଆଉ ଏବେ ତ ସେ ଉଲ୍ଟି ବି ଜାନଲାନ ଯେ ନି କହୁନ ଯେନ୍ ଉତ୍ପାତ ଯେ। ଆଉ ମୋବାଇଲରେ କେନ୍ତା ଖେଲୁଛେ ଦେଖୁନ୍, ଖାଲି ଦେ ଟୁଣେ ଭରମି ବୋଲୁଛେ ନ। ଆଉ ଏଇଟା ଥିଲା ମୋର୍ ରାତିର ଖାନା, ତାର୍ ମାନେ ଡିନର, ରୁଟି, ଆଲୁ ପୋଟଲ ତରକାରୀ, ତାର୍ ସାଙ୍ଗେ ଲେସୁନ୍। ଆଉ ମୁଇଁ କିନି ଲେସୁନ୍ ନି ହେଲେ ଚଲି ନି ପାରେ, ବାକି ସବୁ ନି ହେଲେ ବି ଚଲମି। ଲେସୁନ୍ ହଉଛେ ମୋର୍ ଫେଭରାଇଟ୍ ଏ। ତ ଲେସୁନ୍ ଖାଇଲେ ଭଲ୍ ବି, ସୋ ହେଥିର୍ ଲାଗି ମୁଇଁ ଲେସୁନ୍ ଖାଏସି। ତ ଦେଖୁନ୍ ଫ୍ରେଣ୍ଡସ୍, ଏବେକା ମୁଇଁ ଏଇଟା ଖାନା ପିନା କରିଦେସି ଜଲ୍ଦି ଜଲ୍ଦି, ରୁଟି ତରକାରୀ। ଆଉ ନିନି ବି କିନି କେଁ କେଁ କଲାନ ଶୁଇବାର୍ ଲାଗି ବୋଲିକରି। ତ କାଁ କାଁ ସମସ୍ତେ ଖାଇ ସାରିଲେନ, ଖାଲି ମୁଇଁ ଥିଲି। ଆଉ ଏବେକା ଟାଇମ୍ କିନି 10:30 ହେଇଗଲାନ। ସବୁଦିନେ ହିଁ ଆମର୍ 10:30 ହିଁ ହେସି ଖାନା ପିନା କରବାଟା। କେନ୍ ଦିନ ବାଇଚାନ୍ସ ଭେଲ୍ 9, 9:30ରୁ ଖାଇଦେସି, ନାଇଁ ହେଲେ ସବୁଦିନେ 10, 10:30 ଭିତରେ। ତ ଠିକ୍ ଅଛି ଫ୍ରେଣ୍ଡସ୍ ମାନେ, ତ ଫ୍ରେଣ୍ଡସ୍ ମାନେ, ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ତାହେଲେ ଲାଇକ୍, କମେଣ୍ଟ, ସେୟାର ଜରୁର କରବେ। ଆଉ ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କ ନିକେ ପହଞ୍ଚି ପାରବା। ତ ଠିକ୍ ଅଛି ଫ୍ରେଣ୍ଡସ୍ ମାନେ, ବାଏ ବାଏ, ଗୁଡ୍ ନାଇଟ୍।